ର, ଲେକିନ ଆମେ ବହୁତ ଜଣକୁ ଏଇଟା ଦେଇ ନାଇଁ ପାରି, ବହୁତ ଜଣକୁ ଷ୍ଟକ୍ ଆଉଟ୍ କହିଛୁ, କାହିଁକି ନା ନାଇଁ ଥାଇ। ଏବେ ଆସିଛେ ଫେର ଥରେ, ଇତାର ପ୍ରାଇସ୍ ଟା ମାତ୍ର ଆପଣଙ୍କୁ 9700 ଟଙ୍କା ପଡବା। ବହୁତ ବଢିଆ ଅଛି, 9700ରେ ମାଛ ଧଡ଼ିରେ ଆପଣ ନେଇ ପାରବେ। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। କେତେ ଖାସ୍ ଲାଗୁଛେ। ଜଲଦି ବୁକିଂ। ପୁରା ହୋଲସେଲ ପ୍ରାଇସ୍ ରେ ଆପଣଙ୍କୁ ମିଲବା। ଆପଣ ଏଇଟା ମାନେ ମେସେଜ କରବେ, ଆମେ ତାର ପ୍ରାଇସ୍ ମାନେ ବତେଇ ଦେମୁ। ପୁରା ହୋଲସେଲ ପ୍ରାଇସ୍ ରେ ଆପଣ ପାଇବେ। ପ୍ରାଇସ୍ ଉପରେ ନିଶ୍ଚିନ୍ତ ରହୁନ୍। ଲେକିନ ଏଇଟା ଆପଣ ପିନ୍ଧବେ ବେଲେ ବି କେହି ଜାନି ନା ପାରବେ, ମୁଇଁ ଦେଖେଇ ଦଉଛେ, ତାର ପୁରା ସେମ୍ ଟା ଅରିଜିନାଲ ରେ ଅଛେ। ଦେଖୁନ୍, ମିକ୍ସ ପାଟର ବି ଦେଖୁନ୍, କ୍ୱାଲିଟି ଦେଖୁନ୍। ଦେଖୁନ୍। ପୁରା କେହି ଜାନି ବି ନାଇଁ ପାରନ୍ ଯେ ମିକ୍ସ ଆଉ ଅରିଜିନାଲ କେନ୍ଟା ଆଇଛେ, ଦେଖୁନ୍। ଦେଖୁନ୍। ଏଇଟା ଆସବା ଅରିଜିନାଲ ରେ, ଯେନ୍ଟା କି ଆମର ବ୍ଲାକ୍ ରେଡ୍ ରେ ଅଛେ, ତାର ପ୍ରାଇସ୍ ହେଲା 17,500। ଆଉ ଏଇଟା ଦେଖୁନ୍, ଏଇଟା ବି ପୁରା କଲର ସେମ୍ ଦିଶୁଛେ, ଡିଜାଇନ ବି ସେମ୍ ଅଛେ, ଦେଖୁନ୍। ଆଉ ତାର ପ୍ରାଇସ୍ ହେଲା ମାତ୍ର 10,000 ଟଙ୍କା। ଦେଖୁନ୍, ପୁରା। ଏଇଟା ବି ଦେଖୁନ୍, କେହି ବି ଏଇଟା କହି ନା ପାରନ୍ ଯେ ମିକ୍ସ ଆଏ କହି କରି। ମାନେ ଆପଣ ଇନକେ ଆସବେ ଆଉ ପୁରା କ୍ୱାଲିଟି ପୁରା ଚେକ୍ କରିକି ନେବେ। ନେବେ, ଦେଖୁନ୍। ପୁରା ମିକ୍ସ ପାଟ ଦେଖୁନ୍, ଅରିଜିନାଲ କଲର କମ୍ବିନେସନ ରେ। ଟ୍ରଷ୍ଟେଡ ସେଲର, ହୋଲସେଲର ଆନ୍, ଆଉ ଆପଣ ମାନେ ଏଇଟା ଦେଖୁନ୍, ବହୁତ ହି ଚିପ୍ ପ୍ରାଇସ୍ ରେ ଦେଖୁନ୍, ଇ କଲେକ୍ସନ ମାନେ ନେଇ ପାରବେ। ଇ ଆପଣ ମାନେ ଦେଖୁନ୍। ପୁରା ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସ୍ ରେ ଦିଆ ହଉଛେ। ଏଇଟା ବି ମିକ୍ସ ପାଟ? ଏଇଟା ବି ମିକ୍ସ ପାଟ, ଲେକିନ କଲର କମ୍ବିନେସନ ଦେଖୁନ୍। ପିଓର ପାଟର ହିଁ ଆସେ, ଏନ୍ତା ତ ମିକ୍ସ ପାଟ କାହିଁ ଦେଖିବେ। ନାଇଁ, ବାକି ଏଇଟା ମିକ୍ସ ପାଟ ହେ, ମାତ୍ର ଏତାର ପ୍ରାଇସ୍ 11,800 ଟଙ୍କା ପଡୁଛେ। 11,800 ଟଙ୍କା ଦେଖୁନ୍, ଏତ୍କି ସୁନ୍ଦର କଲେକ୍ସନ ଦେଖୁନ୍, 11,800ରେ। ଆର୍ ଲେଟ୍ ନାଇଁ କରୁନ୍, ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ। ଏତାର ଆଉ ଗୁଟେ ବ୍ଲୁ ଆଉ ଏଇଟା ପିଙ୍କ ରେ ଅଛେ ଦେଖୁନ୍। ଏତାର ବ୍ଲୁ ପିଙ୍କ ରେ ଗୁଟେ ଅଛେ। ଏଇଟା ବି ମିକ୍ସ ପାଟର ନା ଆସେ କଲର କମ୍ବିନେସନ? ହଁ, ଦେଖୁନ୍, ଏଇଟା ବି ମିକ୍ସ ପାଟ। କିନ୍ତୁ ମିକ୍ସ ପାଟ ଏଇଟା। ସମକୁ ଜୁହାର ଆଉ ଫିର ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫିର କେ ପହଞ୍ଚି ଗଲିନ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁର କେ, ଯେନ୍ଟା କି ସମ୍ବଲପୁରୀ ହ୍ୟାଣ୍ଡଲୁମ୍ ର ହୋଲସେଲ ଗୁଦାମ। ଇ ଜାଗାନୁ ଯେ ହୋଲସେଲ ରେଟ୍ ରେ ମିଲସି, ଆପଣ ମାନେ କାହିଁ ଖୋଜବେ ବେଲେ ବି ନା ପାନ। ଆଜିକା ପାଟ ଶାଢ଼ୀର ସ୍ପେଶାଲ କଲେକ୍ସନ ଦେଖବ। ପ୍ରତ୍ୟେକ ଭିଡିଓରେ କିଛି ନା କିଛି ନୂଆ ନୂଆ କଲେକ୍ସନ ଦେଖଉଛେ, ଯେହେତୁ ୱେଡିଂ ସିଜନ ଚାଲିଛେ, ବିହାଘରିଆ ସିଜନ ଚାଲିଛେ। ଆଜିକା ପାଟ ଶାଢ଼ୀ ଯେନ୍ଟା ଆପଣ ମାନେ ଡିମାଣ୍ଡ କରିଥିଲେ, ସେଇ ହିସାବର କଲେକ୍ସନ ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ଭିଡିଓ କେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା, ଖାସ୍ ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାଙ୍କର ସପ୍ କେ ଆସବେ ବେଲେ କଲେକ୍ସନ କିଛି ଏନ୍ତା ହିସାବରେ ଦେଖବାର୍ ଲାଗି ପାଇବେ। ଦେଖୁନ୍, କଟନ ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ବଢ଼ିଆ କ୍ୱାଲିଟି ବାଲା କଲେକ୍ସନ ଦେଖୁନ୍। ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗବା, ଆପଣ ସ୍କ୍ରିନଶଟ ପଠେଇ ପାରବେ। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ରେଞ୍ଜ ଦେଖୁନ୍, କେନ୍ ହିସାବର ଭେରାଇଟି ଦେଖୁନ୍, ମିନି ବୁଟି ନୁ ନେଇକରି ଦେଖୁନ୍, ମିକ୍ସ ପାଟ ନେଇକରି ବଡ଼ ବାନ୍ଧ, ଛୋଟ ବାନ୍ଧ, ପିଓର ପାଟ, ହାଫ ଟିସୁ, ସବୁ ପ୍ରକାର କଲେକ୍ସନ ଦେଖୁନ୍। ଆପଣ ମାନେ ଏଇଟା ଦେଖୁନ୍, ହ୍ୟାଙ୍ଗିଂ କରାହେଇଛି, ଇ ଭିତରୁ ବି ଆପଣ ମାନେ ପସନ୍ଦ କରି ନେଇ ପାରବେ। ଇଆଡ଼େ ଦେଖୁନ୍, ଡ୍ରେସ୍ ସେଟ୍ ନୁ ନେଇକରି ଥାନ ଦେଖୁନ୍, ସବୁ ପ୍ରକାର କଲେକ୍ସନ ଦେଖୁନ୍, A to Z ଯାହା ଯାହା ଦରକାର ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦେଖୁନ୍, ବିହାଘରିଆ ଅଲ୍ ସେଟଅପ୍ ଆପଣ ମାନେ ହୋଲସେଲ୍ ଦାମରେ ତାଙ୍କର ସପ୍ ନୁ ନେଇ ପାରବେ। ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ସବୁ ପାଟ ଶାଢ଼ୀ ମାନେ ବହେନ ସଜେଇ ଦେଲେନ, ଏଇଟା ଯାହା ଦେଖମା। ତ ଯାଉଁ ପଚରାମା। ତ ବହେନ ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆଉ ଆଡ୍ରେସ୍ ଫେରକା କହିଦଉନ୍। ଆମର ନିଶିତା ହ୍ୟାଣ୍ଡଲୁମ୍, ଆଉ ଆଡ୍ରେସଟା ଆପଣ ଯଦି ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଆସବେ, ସେନୁ ଓଭରବ୍ରିଜ ଟା ଯେନ୍ ଯାଇଛେ, ସେ ଓଭରବ୍ରିଜ ତଲ ଲେଫ୍ଟ ସାଇଡ୍ ରାସ୍ତାରେ ଆସବେ। ସେନୁ ସିଧା ଆସବେ ବେଲେ ଭାରତୀ ଷ୍ଟେସନାରୀ କହିନା ଗୋଟେ ସପ୍ ଅଛେ, ସେନୁ ଆପଣ ଲେଫ୍ଟ ସାଇଡ୍ ନେଇକିନା ଫିର୍ ସିଧା ଆସବେ ବେଲେ ଆପଣଙ୍କର ରାଇଟ୍ ସାଇଡ୍ ଲାଇନ୍ ରେ ହିଁ ଅଗ୍ରସେନ ଭବନ ଅଛେ। ତାର ଟିକେ ଜଷ୍ଟ ଆଗକେ ଆସବେ ବେଲେ ନିଶିତା ହ୍ୟାଣ୍ଡଲୁମ୍ର ବୋର୍ଡ ଲାଗିଛେ, ଆମ୍ନା ସାମ୍ନା ସେଣ୍ଟ୍ରାଲ ବ୍ୟାଙ୍କ ଅଫ ଇଣ୍ଡିଆର ବି ବୋର୍ଡ ଲାଗିଛେ। ଆପଣ ପୁରା ଗଲି କେ ଲାଷ୍ଟ ଘର କେ ଆସବେ ବେଲେ ସେନୁ ସପ୍ ଟା ଅଛେ। ସପ୍ ଟା ଅଛେ। ଏଇଟା ତ ହେଲା ସବୁ ହେଲା ଆମେ ରେଲୱେ ଷ୍ଟେସନ ରାସ୍ତା। ହଁ, ହଁ। ସମଲେଇ ମନ୍ଦିର ନୁ କେତେ ଦୂର ହେବା? ସମଲେଇ ମନ୍ଦିର ନୁ ବି ସେଇ 1 କିଲୋମିଟର ଭିତରେ ହେବା। ତ ସମଲେଇ ମନ୍ଦିର ଆପଣ ସିଧା ଆସବେ, ଦେଖବେ ଏନୁ ଗୁଟେ ଛକ୍ ଅଛେ, ଯେନୁ ଦୁର୍ଗା ମନ୍ଦିର ପୁରା ଛକ୍ ଟା ଅଛେ। ଦୁର୍ଗା ମନ୍ଦିର ନୁ ଆପଣ ଫେର ରାଇଟ୍ ସାଇଡ୍ ନେବେ, ଛକ୍ ଯେନ୍ ଅଛେ, ସେନୁ ଆପଣ ରାଇଟ୍ ସାଇଡ୍ ନେବେ ବେଲେ ପୁରା ସିଧା ଆସବେ ବେଲେ ସେ ଆଡୁ ଆସବେ ବେଲେ ଆପଣଙ୍କର ଲେଫ୍ଟ ସାଇଡ୍ ରାସ୍ତା ପୁରା ସିଧା ଆସବେ, ଆପଣଙ୍କର HDFC bank ପଡବା, ସେଣ୍ଟ୍ରାଲ ବ୍ୟାଙ୍କ ଅଫ ଇଣ୍ଡିଆ ପଡବା, ସବୁ ବ୍ୟାଙ୍କ ମାନେ ଅଛେ, ଷ୍ଟେଟ୍ ବ୍ୟାଙ୍କ ପଡବା। ସେନୁ ଜଷ୍ଟ ଟିକେ ଆଗକେ ଆସବେ, ସ୍ମାର୍ଟ ପଏଣ୍ଟ ଅଛେ, ସ୍ମାର୍ଟ ପଏଣ୍ଟ ଜଷ୍ଟ ଟିକେ ଆଗକେ ଆସବେ ବେଲେ ସେନୁ ବି ବୋର୍ଡ ଲାଗିଛେ, ଆପଣ ସେନୁ ଜଣା ଯାଉଛି। ରୋଡ ସାଇଡ୍ ରେ ହିଁ ବୋର୍ଡ ଲାଗିଛେ, ରୋଡ ସାଇଡ୍ ଭିତରେ, ଗଲି ଭିତରେ ହିଁ ତାଙ୍କର ସପ୍ ଟା ଅଛେ। ଯଦି ବି ଆପଣ ଆସୁଛନ୍, ଆଡ୍ରେସ୍ ଜାନବାର୍ ଲାଗି ଫିର୍ ବି ଅସୁବିଧା ହେବା ବେଲେ ତାଙ୍କର ନମ୍ବର ରେ କଲ୍ କଲେ ଆପଣଙ୍କୁ ଗାଇଡେନ୍ସ କରିଦେବେ ୟା ଗୁଗଲ ମ୍ୟାପ୍ ରେ ବି ଲାଇଭ୍ ଲୋକେସନ ପଠେଇଦେବେ। ତ ଆସବାର କିଛି ଅସୁବିଧା ନାଇଁ ହୁଏ। ଆଉ ଯଦି ବି ଆପଣ ଆସି ନାଇଁ ପାରନ୍, ଯେନ୍ସି ଶାଢ଼ୀ ଯାଇଁ ଦେଖା ହେବା, ପସନ୍ଦ ଲାଗଲେ ସ୍କ୍ରିନଶଟ କରବେ, ହ୍ୱାଟ୍ସଆପ୍ ନମ୍ବର ରେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ କରିକି ଅନଲାଇନ୍ ଅର୍ଡର କରିପାରବେ। ତ ଆଜିର ଭିଡିଓ ମାନେ ଆଡଭାନ୍ସ ବି ବୁକିଂ କରବାର ଚାହୁଁଛନ୍, ଆଡଭାନ୍ସ ବି ବୁକିଂ କରି ପାରବେ, ଆଉ ଆସିକିନା ଆପଣ ସପ୍ ରେ ବି ନେଇ ପାରବେ। ହଁ, ହଁ, ହଁ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜି ଦେଖମା, ୱେଡିଂ ସିଜନ ତ ଚାଲିଛେ, ତ ଆମେ ସବୁବେଲେ ଚାହେଁସୁ ଯେ ନୂଆ ନୂଆ କଲେକ୍ସନ ଦମା ଆଉ ପୁରା ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସ୍ ରେ ଦେବାର ଲାଗି ଚେଷ୍ଟା କରସୁଁ। ତ ଆଜି ଫେର୍ ଥରେ ବହୁତ ସାରା କଲେକ୍ସନ ଆସି ଯାଇଛେ। ପାଟର। ପାଟର ବହୁତ ବଢିଆ ବଢିଆ କଲେକ୍ସନ ଆଉ ପୁରା ମାନେ ଲେଟେଷ୍ଟ କଲେକ୍ସନ ମାନେ ଆସି ଯାଇଛେ। ସେଇ କଲେକ୍ସନ ମାନେ ଦେଖମା। ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ପହଲା ଦେଖମା ଆମେ ମିକ୍ସ ପାଟ କଲେକ୍ସନ। ଆମେ ସବୁବେଲେ ତ ବୁଟି ପାଟ, ଧଡ଼ି ସପଟା ଏଇଟା ମାନେ ଦେଖଉଛୁ। ତ ଆମେ ନୂଆ ନୂଆ କଲେକ୍ସନ ଦେଖମା, ସବୁ ଜିନିଷ ଦେଖମା ବେଲେ ଭିଡିଓ ଲମ୍ବା ହେଇଯିବା। ତ ଯେନ୍ଟା ଲେଟେଷ୍ଟ କଲେକ୍ସନ ମାନେ ଅଛେ, ଆମେ ସେଇଟାକେ ଫୋକସ କରମା, ସେଇଟା ଦେଖମା। ଦେଖୁନ୍, ଏଇଟା ଆସିଗଲା ଟେରାକୋଟାରେ, ଚଉଡ଼ା ବର୍ଡରରେ ଅଛେ, ଦେଖୁନ୍। କେତେ ବଢିଆ କଲେକ୍ସନ ଦେଖୁନ୍ ଟେରାକୋଟା। ଏଇଟା ଦେଖୁନ୍, ଟେରାକୋଟାରେ ଚଉଡ଼ା ବର୍ଡରରେ ଅଛେ, ଦେଖୁନ୍, ବହୁତ ବଢିଆ କଲେକ୍ସନ ଅଛେ। ଆର ତାର ଆଞ୍ଚଲ ଦେଖୁନ୍, କେତେ ବଢିଆ ପୁରା ସାଇନିଂ ଡିଜାଇନ ରେ ଅଛେ, ଦେଖୁନ୍। କେତେ ବଢିଆ ହେଇଛେ। ଏଟାର ପ୍ରାଇସ୍ ଟା ହେଲା ମାତ୍ର 8500 ଟଙ୍କା। ଏକ ନମ୍ବର ଯେ, ମାତ୍ର 8500 ଟଙ୍କା। ଦେଖୁନ୍, ଜବରଦସ୍ତ କଲେକ୍ସନ ଆପଣମାନେ ନେଇ ପାରବେ। ଦେଖୁନ୍। ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ଟା ପ୍ୟାଟର୍ନର ଅଛେ, ଏଟାର ପ୍ରାଇସ୍ ହେଲା 8500। ଏକ ନମ୍ବର। ଦେଖୁନ୍, ମଲ୍ଟି କଲରରେ ସପ୍ଟା ଡିଜାଇନ ଅଛେ, ବହୁତ ସୁନ୍ଦର କଲେକ୍ସନ ଦେଖୁନ୍। ପୁରା ବହୁତ ଏଇଟା ପୁରା ସାଇନିଂ ଦେଖୁନ୍, ଯେନ୍ଟା ବି ମୁଇଁ ଦେଖାମି ସବୁ ପୁରା ଅରିଜିନାଲ ସାଇନିଂ ଆସବା ଦେଖୁନ୍। ସବୁ ମିକ୍ସ ପାଟ ଦେଖାମି, ଲେକିନ୍ ପୁରା ଅରିଜିନାଲ କଲର ସାଇନିଂ ଆସବା। ଦେଖୁନ୍, ମାତ୍ର ଏଇଟା 8500 ଟଙ୍କା ଆସବା। ଦେଖୁନ୍, ଯେନ୍ ହିସାବରେ କଲର କମ୍ବିନେସନ ସପ୍ଟା ଅଛି, ଯେ ଦେଖିବେ 12-15 ହଜାର ଟଙ୍କା ଶାଢ଼ୀ ବୋଲେ। ଦେଖୁନ୍, ମାତ୍ର 8500 ଟଙ୍କା ଦେଖୁନ୍। ତାପରେ ଏଇଟା ଦେଖୁନ୍, ଏଇଟା କୋଣାର୍କ ଡିଜାଇନ, ଯେନ୍ଟା କି ଆପଣ ଅରିଜିନାଲ ଏଇ ଡିଜାଇନଟା ବହୁତ ପାଇବେ। ମିକ୍ସରେ ଅଛେ, 9700 ଟଙ୍କା ପଡବା। ଦେଖୁନ୍, ଏଟାର ସାଇନିଂ ଦେଖୁନ୍, କେତେ ବଢ଼ିଆ ସାଇନିଂ ଅଛେ ଏଇଟା। ଦେଖୁନ୍, କୋଣାର୍କ ଚକ୍ର ଡିଜାଇନ ଅଛେ ଏଇଟା। ଦେଖୁନ୍ ଆଞ୍ଚଲ। ଏଇଟା ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଏଇଟା। ତାପରେ ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ଡବଲ ସାଇନିଂ କଲରରେ ଅଛେ ଦେଖୁନ୍। ଏଟାର ପ୍ରାଇସଟା 8500 ପଡବା। ଏକ ନମ୍ବର ଲାଗେ ଦେଖୁନ୍। ଦେଖୁନ୍। ଡବଲ ସାଇନିଂ କଲରରେ ଅଛେ। 8500 ପଡବା ଏଇଟା ଦେଖୁନ୍। ରେଟ୍ ବି ବହୁତ ହି ଜବରଦସ୍ତ। ଯେ ଦେଖବେ ତ ପିଓର ପାଟ ବୋଲବେ ଯେନ୍। ପୁରା ହୋଲସେଲ ପ୍ରାଇସ୍ ଆଉ ଚିପ୍ ପ୍ରାଇସ୍। ଆଉ କଲେକ୍ସନ ଦେଖବେ ପୁରା, ଯେନ୍ଟା ବି ଆପଣ ମିକ୍ସ ବି ଦେଖବେ ବି ପୁରା ଅରିଜିନାଲ ଲେଖାନ୍ ଦିଶବା। ଆପଣ ପିନ୍ଧିଥିବେ ବେଲେ କେହି ଜାନି ବି ନାଇଁ ପାରନ୍ ଯେ ମିକ୍ସ ପାଟ ପିନ୍ଧିଛନ୍ କହି କରି। କହିଲେ ଇଏ କେହି ଜାନବେ। ଦେଖୁନ୍, ହେଇ ଲେଭେଲର ଶାଢ଼ୀ। ଏଇଟା ଗୋଟେ ତାର ଅଲଗା କଲର ଆସିଗଲା, ତାର ସାଇନିଂ ବି ଦେଖୁନ୍ କେତେ ବଢ଼ିଆ ଅଛେ। ଏଇଟା ବି 8500 ଆସବା। ଏକ ନମ୍ବର ଲାଗେ, ମାତ୍ର 8500 ଟଙ୍କା। ଦେଖୁନ୍, ପୁରା ସବୁ ମୁଇଁ ଖୁଲି ଖୁଲି ଦେଖେଇ ଦଉଛେଁ ପୁରା। ଦେଖୁନ୍ ତାର ଆଞ୍ଚଲ, ତାର ବ୍ଲାଉଜ ପିସ୍ ଦେଖୁନ୍। ସବୁ 8500 ଆସବା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 8500 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର ଜବରଦସ୍ତ କଲେକ୍ସନ। ତାପରେ ଏଇଟା ଗୋଟେ ଦେଖୁନ୍। ନିଶିତା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଗୋଟେ ଡିଜାଇନ ଅଛେ ଦେଖୁନ୍, ଜିଗଜାଗ ପ୍ୟାଟର୍ନରେ ଅଛେ। ଏଇଟା ଆପଣଙ୍କୁ 7500 ଟଙ୍କା ପଡବା। କଲର ଦେଖୁନ୍, ନୂଆ କଲର ଗୁଟେ ଆସିଛେ। ଦେଖୁନ୍, 7500 ଟଙ୍କା ପଡବା ଏଇଟା। ଆଞ୍ଚଲ ଆଉ ବଡି ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍। ତାପରେ ଏଇଟା ଦେଖୁନ୍, ଏଇଟା ବି ଗୋଟେ କଲର ଅଛେ ଦେଖୁନ୍, ଏଇଟା ବି 7500 ପଡବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 7500 ଟଙ୍କା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଜିଗଜାଗ ପ୍ୟାଟର୍ନ ଏଇଟା ବି ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବି 7500 ପଡବା। ଜଲଦି ଜଲଦି ବୁକିଂ କରୁନ୍, ଯେନ୍ ଶାଢ଼ୀ ପସନ୍ଦ ଆସୁଛେ, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଏଟାର ଡିଜାଇନ ଦେଖୁନ୍, କେତେ ବଢ଼ିଆ ଡିଜାଇନ ହେଇଛେ। ଏଇଟା ଦେଖୁନ୍, 9700 ପଡବା। ଏଟାର ବଡ ହାତୀ, ସାନ ହାତୀ କରିକିନା ଡିଜାଇନ ଅଛେ ଦେଖୁନ୍। ଆର ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଯଦି ବି ପୁରା ପେମେଣ୍ଟ ନାଇନ, ଆପଣ ଆଡଭାନ୍ସ ଦେଇକି ଆଡଭାନ୍ସ ଦେଇକିନା ବି ବୁକିଂ କରି ପାରବେ। ବୁକିଂ କରି ରଖେଇ ପାରବେ। ଦେଖୁନ୍, ଦେଖୁନ୍ ଆଞ୍ଚଲ, ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର। ତ ଏଇଟା ଦେଖୁନ୍, ଅରେଞ୍ଜ କଲର ଗୋଟେ। ଇତାର ଡିମାଣ୍ଡ ବହୁତ ରହିସି, ପ୍ଲସ୍ ଏଇଟା ମାଛ ଧଡ଼ିରେ ଆଇସି ଆଉ ଚଉଡ଼ା ବର୍ଡର ଆଇସି ଦେଖୁନ୍। ବହୁତ ଡିମାଣ୍ଡିଂ କଲେକ୍ସନ ଟେ, ଯେନ୍ଟା କି ଅରିଜିନାଲ ପୁରା ଅରେଞ୍ଜ, ଅରିଜିନାଲ ପାଟରେ ଯେନ୍ତା ଅରେଞ୍ଜ କଲର ଆଇସି, ମିକ୍ସ ପାଟରେ ବି ହେନ୍ତା ପୁରା ଅରେଞ୍ଜ କଲର ଆଇସି। ପୁରା ଏକ୍ସାକ୍ଟ ସେମ୍ କଲର ଦେଇଛେ। ଏକ୍ସାକ୍ଟ। ମାଛ ଧଡ଼ି ଅଛେ, ଯେ ଦେଖବେ ଆଞ୍ଚଲ ଦେଖୁନ୍। କହଲେ କି ଜାନି ପାରବେ ଏଇଟା ମିକ୍ସ ପାଟ ନା। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଆଇସି। ତାପରେ ଏଇଟା ଦେଖୁନ୍, ବ୍ଲାକ୍ କଲରରେ ଅରେଞ୍ଜ କଲର ଟିକେ ଟିକେ କାମ ହେଇଛେ ଦେଖୁନ୍। ଏଟାର ପ୍ରାଇସ୍ ଆସବା ମାତ୍ର 8800 ଟଙ୍କା। ଆଉ ପୁରା ଅରିଜିନାଲ କଲର ଦେଖୁନ୍, ବ୍ଲାକ୍ କଲର ବି। ଏକ ନମ୍ବର ଏକଦମ କଲର କ୍ୱାଲିଟି। ମାତ୍ର 8800। ଆଉ ଦେଖୁନ୍, ଆପଣ ସପ୍‌କେ ଆସଲେ ବି ଆପଣ ଏଟାର କ୍ୱାଲିଟି ଆରାମ ସେ ଚେକ୍ କରିକି ନେଇ ପାରବେ। ନେଇ ପାରବେ, ଦେଖୁନ୍। ଦେଖୁନ୍, ତାର ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ହେଇଛେ। ଏଇଟା ତାର ବ୍ଲାଉଜଟା ଆସବା ଦେଖୁନ୍। ସବୁ ଜବରଦସ୍ତ କଲେକ୍ସନ। ତାପରେ ଏଇଟା ଗୋଟେ ଦେଖୁନ୍, A1 କ୍ୱାଲିଟିର। ଏଇଟା ପିଙ୍କ କଲରରେ ମେହେନ୍ଦି କଲର କମ୍ବିନେସନରେ ଅଛେ, ଏଇଟା ବି 8800 ଟଙ୍କା ପଡବା। ଦେଖୁନ୍, ତାର କାମ ଦେଖୁନ୍ କେନ୍ତା ହେଇଛେ, ପୁରା ସଫା କାମ ହେଇଛେ, ତାର ଆଞ୍ଚଲ ଦେଖୁନ୍। 8800 ଟଙ୍କା ଦେଖୁନ୍ ଏଇଟା। 8800 ଟଙ୍କା ପଡବା ମାତ୍ର। ଆଞ୍ଚଲ। ଏଟାର କାମ ଦେଖୁନ୍ କେନ୍ତା ହେଇଛେ, ପୁରା ଫିନିସିଂ ଅଛେ ଦେଖୁନ୍। ବଡି ଦେଖୁନ୍, ବହୁତ ହି ହେଭି କାମ, ଫିନିସିଂ କାମ। ତାପରେ ଏଇଟା ଗୋଟେ ଦେଖୁନ୍, ସପ୍ଟାରେ ମଲ୍ଟି କଲର, ଏଇଟା ବ୍ଲୁ କଲର ଆଇସି, ବ୍ଲାକ୍ କଲର ଆଇସି, ଏଇଟା ଗୋଟେ ମଲ୍ଟି କଲର ଆଇସି ଦେଖୁନ୍। ଏଟାର ପ୍ରାଇସ୍ ମାତ୍ର 7500 ଟଙ୍କା ପଡବା। ଏକ ନମ୍ବର ଦେଖୁନ୍, ମାତ୍ର 7500 ଟଙ୍କା ଦେଖୁନ୍, କଲର ବି ଦେଖୁନ୍। ମଲ୍ଟି କଲର ଦେଖୁନ୍, ଆଉ ବହୁତ ଜୋର ସାଇନିଂ ଅଛେ ଏଇଟା ପୁରା। କେନ୍ତା ଦିଶୁଛେ ଦେଖୁନ୍ ଏଇଟା। କଲର ମାନେ ଆଞ୍ଚଲ ବି ପୁରା ସାଇନିଂ କଲର ଅଛେ। ଆଉ ଯେନ୍ ଶାଢ଼ୀ ବି ଆପଣ ଭଲସେ ଦେଖି ନା ପାରଲେ, ଫଟୋ ମାଗବେ, ଫଟୋ ବି ମିଳିଯିବା। ତାପରେ ଏଇଟା ଗୋଟେ ଦେଖୁନ୍। ସୁବିଧା ଆଭେଲେବଲ ଅଛେ। 9700 ଟଙ୍କା ପଡବା। ତାର କାମ ଦେଖୁନ୍ କେତେ ବଢ଼ିଆ ହେଇଛେ। ପିଓର ପାଟ। ମାନେ ମିକ୍ସ ପାଟଟା ଜାନି ବି ନାଇଁ ପାରନ୍ ଯେ ଆପଣ ମିକ୍ସ ପାଟ ଆଏ କହି କରି। ଯେହେତୁ ହୋଲସେଲ ସପ୍ ହେ, ପୁରା ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସରେ ଆପଣ ପାଇଯିବେ ଏଇଟା। ପାଇଯିବେ। ଦେଖୁନ୍, ପୁରା ସୋରୁମ କ୍ୱାଲିଟି ଶାଢ଼ୀ ଦେଖୁନ୍, ଏଇ କ୍ୱାଲିଟି ଶାଢ଼ୀ ଆପଣମାନେ ଇ ରେଞ୍ଜରେ ଆପଣ କାହିଁ ଖୋଜିବେ ବେଲେ। ଦେଖୁନ୍, ଏଇଟା ଆସବା 9500। ତାର ଡିଜାଇନ ଦେଖୁନ୍, କେତେ ବଢ଼ିଆ ଡିଜାଇନ ହେଇଛେ। ଟେରାକୋଟା ଚକ୍ର। ଆଉ ସାଇନିଂ ଦେଖୁନ୍, କେତେ ଜୋର ସାଇନିଂ ଅଛେ ଦେଖୁନ୍। ଏକ ନମ୍ବର ଅଛେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ସାଇନିଂ ଦେଖୁନ୍, ଅରିଜିନାଲ ପାଟକେ ବି ବିଟ୍ କରିଦେବା ହେତ୍କି। ତାର ଆଞ୍ଚଲ ଦେଖୁନ୍ ପୁରା। ମାନେ ଅରିଜିନାଲ ପାଟରେ ଏଇଟା ଯେନ୍ତା ଆଞ୍ଚଲ ଆଏସି, ସେ ହିସାବ ପୁରା ହେନ୍ତା ଆଞ୍ଚଲ ଦେଇଛେ। ତାପରେ ଏଇଟା ଗୋଟେ ଦେଖୁନ୍, ନୂଆ କଲର ଅଛେ, ଟିକେ ପୁରା ବ୍ଲାକ୍ ନାଇଁ ନ, ଟିକେ ଗ୍ରେ ବ୍ଲାକ୍ ଟାଇପର ଅଛେ। ଆଉ ତାର କମ୍ବିନେସନ ଦେଖୁନ୍, ସ୍କାଏ କଲର କମ୍ବିନେସନରେ ଅଛେ। ଦେଖୁନ୍। କମ୍ବିନେସନ ଦେଖୁନ୍, ପୁରା ନ୍ୟୁ ନ୍ୟୁ କମ୍ବିନେସନ। ମାନେ ମିକ୍ସରେ ଏନ୍ତା କମ୍ବିନେସନ ଆପଣ କାହିଁ ବି ନାଇଁ ପାନ୍। ଦେଖୁନ୍। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। କେତେ ଖାସ୍। ମିକ୍ସରେ ଇ କମ୍ବିନେସନ ଆପଣ କାହିଁ ବି ନାଇଁ ପାନ୍। ଦେଖୁନ୍, ତାର କମ୍ବିନେସନ କେନ୍ତା ହେଇଛେ। ବହୁତ ହି ଖାସ୍ ଲାଗେ। ଦେଖୁନ୍, ମିକ୍ସ ପାଟ ବୋଲି କେ ଜାନି ବି ନା ପାରନ୍, କହି ବି ନା ପାରନ୍, ହେତ୍କି ବଢ଼ିଆ କ୍ୱାଲିଟି ଲାଗୁଛେ। ତାପରେ ଆଉ ଗୁଟେ ଇତାର ବହୁତ ଡିମାଣ୍ଡ ଥିଲା ଇ କଲର କମ୍ବିନେସନର, ଲେକିନ୍ ଆମେ ବହୁତ ଜଣକୁ ଏଇଟା ଦେଇ ନାଇଁ ପାରି, ବହୁତ ଜଣକୁ ଷ୍ଟକ୍ ଆଉଟ୍ କହିଛୁ, କାହିଁକି ଏଇଟା ନାଇଁ ଥାଇ। ଏବେ ଆସିଛେ ଫେର୍ ଥରେ। ଇତାର ପ୍ରାଇସ୍ ଟା ମାତ୍ର ଆପଣଙ୍କୁ 9700 ଟଙ୍କା ପଡ଼ବା। ବହୁତ ବଢ଼ିଆ ଅଛି, ଦେଖୁନ୍, 9700ରେ ମାଛ ଧଡ଼ିରେ ଆପଣ ନେଇ ପାରବେ। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। କେତେ ଖାସ୍ ଲାଗୁଛେ। ଜଲଦି ବୁକିଂ କରୁନ୍, ଯେନ୍ଟା ଡିମାଣ୍ଡିଂ କଲେକ୍ସନ ପହଲା ହିଁ ଆଉଟ ଅଫ ଷ୍ଟକ୍ ହେଇଯାସି। ତାପରେ ଏଇଟା ଗୋଟେ ଦେଖୁନ୍, ମେରୁନ୍ କଲର୍ ରେ ଅଛେ, ଏଇଟା 9500 ଟଙ୍କା ପଡ଼ବା। 9500 ଟଙ୍କାରେ ଟେରାକୋଟାର ଚକ୍ର ଡିଜାଇନ ଅଛେ। କେତେ ବଢ଼ିଆ ହେଇଛେ ଶାଢ଼ୀଟା। ଆଞ୍ଚଲ ମାନେ ଦେଖବେ ପୁରା ଅରିଜିନାଲ ପାଟର ଆଞ୍ଚଲ ମାନକୁ ଏନ୍ତା ଆସବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଏଇଟା। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ଥିଲା ମିକ୍ସ ପାଟ କଲେକ୍ସନ, ୟାନି କିଛିଟା ଦେଖମା ପିଓର ପାଟ ହାଫ ଡିଜାଇନ ଦେଖମା। ଇହାଦେ ବି ଦେଖୁନ୍ ବହୁତ ସାରା ନବକୋଠି ଆସି ଯାଇଛେ। ଦେଖୁନ୍ କଲର୍ ମାନେ ଦେଖୁନ୍, ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ ନେବେ, ଆମେ ତାର ପୁରା ଫୁଲ ଫଟୋ ଦେଇଦେମୁ। ଦେଖୁନ୍, ଏଇଟା ମାତ୍ର 10,000 ଟଙ୍କା ଆସବା। ମିକ୍ସ ପାଟରେ। କଲର୍ ଦେଖୁନ୍, ମିକ୍ସ ପାଟରେ। ଦେଖୁନ୍। କଲର୍ ଦେଖୁନ୍, ମିକ୍ସ ପାଟରେ କେନ୍ତା କଲର୍ ମାନେ ଆଇଛେ ଦେଖୁନ୍। ପହଲେ ଯାଇକି ଏଇଟା ବି 10,000। 10,000 ଟଙ୍କା ଦେଖୁନ୍, ମିକ୍ସ ପାଟରେ ଦେଖୁନ୍ ନବକୋଠି, ଯେନ୍ଟା ମାର୍କେଟ ରେ ଟ୍ରେଣ୍ଡିଂ ରେ ଅଛେ ଦେଖୁନ୍, ହେଇ 9800। 9800 ଟଙ୍କା ଦେଖୁନ୍। ଦେଖୁନ୍, କଲର୍ ମାନେ ଦେଖୁନ୍ କେନ୍ତା ଆଇଛେ। ଯେନ୍ କଲର୍ ପସନ୍ଦ ଲାଗୁଛେ ଆପଣ ସ୍କ୍ରିନଶଟ ପଠାବେ, ଆପଣଙ୍କୁ ଟିକ୍ ମାରିକି ପଠାବେ, ଆପଣଙ୍କୁ ପୁରା ଫଟୋ ମିଲବା। 10,000 ଟଙ୍କା ଦେଖୁନ୍, ଏଇଟା ବି କଲସ ଡିଜାଇନ, ଶଙ୍ଖ, ପଦ୍ମ ସବୁ ଥାଇକି ଦେଖୁନ୍। ନବକୋଠି। ଦେଖୁନ୍। 10,000। 10,000 ଟଙ୍କା। ଏକ ସେ ବଢ଼କର ଏକ କଲର୍। ତାପରେ ଏଇଟା ଗୋଟେ ଆଉ ବଢ଼ିଆ କଲେକ୍ସନ ଟେ ଅଛି, ଦେଖୁନ୍ ଏଇଟା ଗୋଟେ। ମାନେ ଏଇଟା ଯେନ୍ଟା, ହଁ, ଦେଖୁନ୍, ହିରୋଇନ ଶାଢ଼ୀ କୁହାହେସି ଏଇଟା। ଦେଖୁନ୍। ନବକୋଠିରେ ଦେଖୁନ୍ ହିରୋଇନ ଶାଢ଼ୀ। ମାଧୁରୀ ଦୀକ୍ଷିତ ଯେନ୍ ହିରୋଇନ ପିନ୍ଧିଥିଲେ, ସେଇ ଶାଢ଼ୀ, ସେଇ କଲର୍ ରେ ଏଇଟା ଆଭେଲେବଲ୍ ଅଛି। ହଁ। ତାପରେ ଏଇଟା ଦେଖୁନ୍, ଏଇଟା ଗୋଟେ ବ୍ଲାକ୍ ରେ ଗ୍ରୀନ କଲର୍ କମ୍ବିନେସନ। ଇତାର ଅରିଜିନାଲ ପାଟ ତ ଆପଣ ଦେଖିଥିବେ, ଲେକିନ ଏଇଟା ଆପଣ ପିନ୍ଧିବେ ବେଲେ ବି କେହି ଜାନି ନା ପାରବେ। ମୁଇଁ ଦେଖେଇ ଦଉଛେ, ତାର ପୁରା ସେମ୍ ଟା ଅରିଜିନାଲ ରେ ଅଛେ। ଦେଖୁନ୍, ମିକ୍ସ ପାଟର ବି ଦେଖୁନ୍, କ୍ୱାଲିଟି ଲେଭେଲ ଦେଖୁନ୍। ପୁରା କେହି ଜାନି ବି ନାଇଁ ପାରନ୍ ଯେ ମିକ୍ସ ଆଉ ଅରିଜିନାଲ କେନ୍ଟା ଆଇଛେ, ଦେଖୁନ୍। ଦେଖୁନ୍। ଏଇଟା ଆସବା ଅରିଜିନାଲ ରେ, ଯେନ୍ଟା କି ଆମର ବ୍ଲାକ୍ ରେଡ୍ ରେ ଅଛେ, ତାର ପ୍ରାଇସ୍ ହେଲା 17,500। ଆଉ ଏଇଟା ଦେଖୁନ୍, ଏଇଟା ବି ପୁରା କଲର୍ ସେମ୍ ଦିଶୁଛେ, ଡିଜାଇନ ବି ସେମ୍ ଅଛେ, ଦେଖୁନ୍। ଆଉ ତାର ପ୍ରାଇସ୍ ହେଲା ମାତ୍ର 10,000 ଟଙ୍କା। ଦେଖୁନ୍, ପୁରା କିନ୍ତୁ ଏଇଟା ମିକ୍ସ ରେ, ଆମେ କିଛି ମାନେ ଠକୁ ନାଇଁ, କିଛି ନାଇଁ, ପୁରା ଆମେ କହି କରି ଦେମୁ ଯେ ଏଇଟା ଅରିଜିନାଲ, ଏଇଟା ମିକ୍ସ। ମିକ୍ସ ହେ ବୋଲି ଦେଖୁନ୍। ଆପଣଙ୍କୁ କିଛି ହିଡେନ୍ ନା ରଖା ହୁଏ, ଆପଣ ମାନେ ପୁରା ଦେଖୁନ୍। ବେଷ୍ଟ ପ୍ରଡକ୍ଟ, ବେଷ୍ଟ କ୍ୱାଲିଟି ଆପଣଙ୍କର ପ୍ରାଇସ୍ ରେ। ଆପଣ ଖୋଲିକି ଦେଖିଦେମା, ଦେଖୁନ୍। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଦେଖୁନ୍, ପୁରା ଅରିଜିନାଲ ପାଟର ଡିଜାଇନଟା ଦେଇଛେ। ଆଞ୍ଚଲରେ ବି ଦେଖୁନ୍, ବହୁତ ହି ସାଇନ୍। ମାତ୍ର 10,000 ଟଙ୍କା। 10,000 ଟଙ୍କା ଦେଖୁନ୍, ଇ ହାଇଲି ହାଇ କ୍ୱାଲିଟି ବାଲା ମିକ୍ସ ପାଟ ଶାଢ଼ୀ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଦେଖୁନ୍, ଏଇଟା ବି 10,000 ଟଙ୍କା ପଡ଼ବା। କଲର୍ କମ୍ବିନେସନ ଦେଖୁନ୍, ରାମା ଗ୍ରୀନ ରେ ରାନୀ କଲର୍ କମ୍ବିନେସନ ରେ ଅଛେ। ଚକ୍ର କୋଣାର୍କ ମନ୍ଦିର ଡିଜାଇନ ରେ ଅଛେ, ଦେଖୁନ୍, ଆଞ୍ଚଲ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଖାସ୍ ଲାଗୁଛେ। ତାପରେ ଏଇଟା ଗୋଟେ ଦେଖୁନ୍, ଏଇଟା ବି ଦେଖୁନ୍, କେହି ବି ଏଇଟା କହି ନା ପାରନ୍ ଯେ ମିକ୍ସ ଆଏ କହି କରି। ମାନେ ଆପଣ ଇନକେ ଆସବେ ଆଉ ପୁରା କ୍ୱାଲିଟି ପୁରା ଚେକ୍ କରିକି ନେବେ। ନେବେ ଦେଖୁନ୍। ପୁରା ମିକ୍ସ ପାଟ ଦେଖୁନ୍, ଅରିଜିନାଲ କଲର୍ କମ୍ବିନେସନ ରେ। ଟ୍ରଷ୍ଟେଡ ସେଲର, ହୋଲସେଲର ଆନ୍, ଆଉ ଆପଣ ମାନେ ଏଇଟା ଦେଖୁନ୍, ବହୁତ ହି ଚିପ୍ ପ୍ରାଇସ୍ ରେ ଦେଖୁନ୍, ଇ କଲେକ୍ସନ ମାନେ ନେଇ ପାରବେ। ଇ କଲେକ୍ସନ ମାନେ ପହଲା ଆପଣ ମାନେ କେନ୍ସି ସପ୍ ରେ ଆପଣ ଦେଖବାର୍ ଲାଗି ବି ନା ପାରବେ। ତାପରେ ଏଇଟା ଗୋଟେ ଦେଖୁନ୍, 10,200 ଟଙ୍କା ପଡ଼ବା। ବାକି ତାର କ୍ୱାଲିଟି ଦେଖୁନ୍। ଧଡ଼ି ସପ୍ଟା। ପୁରା ଧଡ଼ି ସପ୍ଟା ଅଛେ, ଆଉ ପୁରା A1 quality ଅଛେ। ନିଶିତା ହ୍ୟାଣ୍ଡଲୁମ୍ ରେ ଦେଖୁନ୍, ସ୍ପେଶାଲ କଲେକ୍ସନ, ସୁନ୍ଦର କଲେକ୍ସନ। ଆପଣ ଏଇଟା 9700, 9900 ରେ ବି ମିଲୁଛେ। ବାକି ଇନକେ ଆସବେ, କ୍ୱାଲିଟି ପୁରା ଚେକ୍ କରିକି ନେବେ, ପୁରା A1 quality ଆଉ ପୁରା ସାଇନିଂ, ଅରିଜିନାଲ ପାଟ ଲେଖେନ୍ ସାଇନିଂ ହେବା, ପୁରା ଫାଇନ୍ କପଡ଼ା। ହେନ୍ତା ହିଁ ଦିଆ ହେବା, ଦେଖୁନ୍, ଆପଣ ମାନେ ଦେଖୁନ୍। ପୁରା ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସ୍ ରେ ଦିଆ ହଉଛେ। ଏଇଟା ବି ମିକ୍ସ ପାଟ? ଏଇଟା ବି ମିକ୍ସ ପାଟ, ଲେକିନ କଲର୍ କମ୍ବିନେସନ ଦେଖୁନ୍। ପିଓର ପାଟର ହିଁ ଆସେ, ଏନ୍ତା ତ ମିକ୍ସ ପାଟ କାହିଁ ଦେଖିବି ନାଇଁ। ବାକି ଏଇଟା ମିକ୍ସ ପାଟ ହେ, ମାତ୍ର ଏତାର ପ୍ରାଇସ୍ 11,800 ଟଙ୍କା ପଡୁଛେ। 11,800 ଟଙ୍କା ଦେଖୁନ୍, ଏତ୍କି ସୁନ୍ଦର କଲେକ୍ସନ ଦେଖୁନ୍, 11,800 ରେ। ଆର୍ ଲେଟ୍ ନାଇଁ କରୁନ୍। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ। ଏତାର ଆଉ ଗୁଟେ ବ୍ଲୁ ଆଉ ଏଟା ପିଙ୍କ ରେ ଅଛେ ଦେଖୁନ୍। ଏତାର ବ୍ଲୁ ପିଙ୍କ ରେ ଗୁଟେ ଅଛେ। ଏଟା ବି ମିକ୍ସ ପାଟର ନା ଆସେ କଲର କମ୍ବିନେସନ। ହଁ, ଦେଖୁନ୍, ଏଟା ବି ମିକ୍ସ ପାଟ। କିନ୍ତୁ ମିକ୍ସ ପାଟ ଏଟା। ଅରିଜିନାଲ ବଲବେ ତ, ଅରିଜିନାଲ କ୍ୱାଲିଟିର ମିକ୍ସ ପାଟ ଦେଖୁନ୍। ହଁ, ହଁ। ତାପରେ ଏଟା ଦେଖୁନ୍, କଲର। ଏଟା ଗୁଟେ ରାମା ଗ୍ରୀନ ରେ ପିଙ୍କ କଲର ଅଛେ। ଦେଖୁନ୍। ରାମା ଗ୍ରୀନ ରେ ପିଙ୍କ କଲର। ପିଙ୍କ କଲର, ମାତ୍ର 11,800 ଟଙ୍କା ପଡବା। ବହୁତ ବଢ଼ିଆ ଅଛେ ଦେଖୁନ୍, 11,800 ଟଙ୍କା। ତାପରେ ଏଟା ଗୁଟେ ଦେଖୁନ୍। ଏଟା 10,500 ପଡବା, ତାର କଲର କମ୍ବିନେସନ ଦେଖୁନ୍। ଏଟା ବି ଏନ୍ତା କଲର ବି ମିକ୍ସ ପାଟରେ ନାଇଁ ପାନ୍ ଆପଣ। ଦେଖୁନ୍। ଆଉ ପୁରା କାମ ପୁରା ସଫା କାମ ହେଇଛେ ଦେଖୁନ୍। ମାତ୍ର 10,200 ଟଙ୍କା। ଆଞ୍ଚଲ ଦେଖୁନ୍। କେତେ ବଡ ଆଞ୍ଚଲ ଅଛେ, ଆଉ ପୁରା ଏନ୍ତା ଆଞ୍ଚଲ ଅରିଜିନାଲ ପାଟରେ ହିଁ ଆପଣ ଖାଲି ପାଇବେ। ବାକି ମିକ୍ସ ରେ ବି ଅଛେ, ପୁରା ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସ୍ ରେ ଅଛେ ଦେଖୁନ୍। ତାପରେ ଏଇଟା ଗୁଟେ କଲର ଦେଖୁନ୍। 10,000 ଟଙ୍କା ପଡୁଛେ, ତାର କାମ ଦେଖୁନ୍ ପୁରା ନର୍ତ୍ତକୀ, ଆଉ କୋଣାର୍କ ଚକ୍ରରେ ଅଛେ ଦେଖୁନ୍। କଲର ଟିକେ ଦେଖୁନ୍, ଇ କଲର ମାନେ ଇହା ଡିମାଣ୍ଡ ହଉଛେ, ପିଓର ପାଟ ମାନକୁ ଇ କଲର ମାନେ ଆସେ ଦେଖୁନ୍, ମିକ୍ସ ପାଟରେ ବି। ଲେକିନ୍ ମିକ୍ସ ପାଟରେ ଅଛେ। ଇଟା ଅଛେ ଦେଖୁନ୍, ସବୁ। ପିଓର ପାଟରେ ବି କଲର ଅଛେ, ମୁଇଁ ଦେଖେଇଦେମି ଆପଣଙ୍କୁ। କିନ୍ତୁ ଇଟା ମିକ୍ସ ପାଟ ହେ। ମିକ୍ସ ପାଟ ଦେଖୁନ୍, ସବୁ fresh fresh collection, new new collection mix ପାଟରେ ଦେଖୁନ୍। ତାପରେ ଏଇଟା ଗୋଟେ ଦେଖୁନ୍। ଆଜିର ଜବରଦସ୍ତ କଲେକ୍ସନ। ଏଇଟା ବି ଆପଣଙ୍କୁ 10,000 ଟଙ୍କା ପଡବା। ଏଇଟା ଦେଖୁନ୍ ଏଇ କଲେକ୍ସନ। ଏଇଟା ବି କୋଣାର୍କ ମନ୍ଦିର, କୋଣାର୍କ କୋଣାର୍କ ମନ୍ଦିର, କୋଣାର୍କ ଚକ୍ର। କେନ୍ସି ଶାଢ଼ୀ ବି ଯଦି ଭଲସେ ଦେଖି ନା ପାରଲେ, ଫଟୋ ମାଗବେ ଆପଣ। ଫଟୋ ମାଗବେ, ଆମେ ଫଟୋ ଦେଇଦେମୁ। ଆପଣଙ୍କୁ ବୁକିଂ କରବାର ସୁବିଧା ହେବା, ଏଟା ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛି ଆପଣଙ୍କୁ। ତାପରେ ଏଇଟା ଦେଖୁନ୍, ଏଇଟା ବି ଗୋଟେ ମିକ୍ସ ପାଟରେ ଅଛେ। ଏଟାର ପ୍ରାଇସ୍ ବି ମାତ୍ର 10,000 ଟଙ୍କା ପଡବା। ଏଟାର କାମ ଦେଖୁନ୍, ଏଇଟା ଆପଣ ଅରିଜିନାଲ ପାଟରେ ଦେଖିଥିବେ ଏଇ କଲେକ୍ସନ। ଏଇଟା ମିକ୍ସରେ ଅଛେ। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ମିକ୍ସରେ। ବଡ ବାନ୍ଧର ଡିଜାଇନ ଅଛି ଦେଖୁନ୍, ଚକ୍ର ଉପରେ ନର୍ତ୍ତକୀ କେନ୍ତା ନାଚିକରି ଡିଜାଇନ ଅଛି ଏଇଟା ଦେଖୁନ୍ ଆଁଚଲ। ଏଟାର ଆପଣ ଅରିଜିନାଲ ପାଟ ନେବେ ବେଲେ ଏଇଟା 20-21 ହଜାର ଟଙ୍କା ପଡବା। ଲେକିନ୍ ମିକ୍ସ ମାତ୍ର 10,000 ଟଙ୍କା ଅଛି ଏଇଟା। ଦେଖୁନ୍, ପୁରା ଅଧା ରେଟ୍‌ରେ ଆପଣ ମାନେ ଦେଖୁନ୍, ହେଡ଼କି ବଡ ଡିଜାଇନ ନେଇ ପାରବେ। କଲେକ୍ସନ ଦେଖମା। ତାପରେ ଏହା ଦେଖମା ଅରିଜିନାଲ ପାଟରେ। ପହଲା ଏଇଟା ମୁଇଁ ଦେଖାମି। ଦେଖୁନ୍, ଏଇଟା ବହୁତ ବଢ଼ିଆ କଲେକ୍ସନ, ନୂଆ କଲେକ୍ସନ ଗୁଟେ ଆସିଛେ। ଆଉ ତାର କଲର କମ୍ବିନେସନ ଦେଖୁନ୍, ତାର ପ୍ରାଇସଟା ମେନସନ ନାଇଁ ହୁଏ। ଏଇଟା ଆପଣ ମେସେଜ କରବେ, ଏଇ ପ୍ରାଇସଟା ଏତାର ବତେଇଦେମା। ଡବଲ ବର୍ଡର ମାଛ ଧଡ଼ିରେ ଅଛି ଦେଖୁନ୍, ପିଓର ପାଟ। ଫୋନ କରି ପଚରାବେ ପ୍ରାଇସ୍, ଏଇଟା ଦେଖୁନ୍। ତାର ପ୍ରାଇସଟା ଫୋନ କରିକି ପଚରାବେ ୟା ତ ହ୍ୱାଟ୍ସଆପରେ ମେସେଜ କରବେ ବେଲେ ବତେଇଦେମା। ତାର ଆଁଚଲ ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଆଉ ତାର ବଡିଟା ଦେଖୁନ୍। ଏକ ନମ୍ବର। ବ୍ଲାଉଜ ପିସ୍ ପ୍ଲେନ ରହବା। ବହୁତ ହି ବଢ଼ିଆ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ହେଇଛେ। କେତେ ସାଇନିଂ ଅଛି। ପିଓର ପାଟର ଲେଭେଲ ଦେଖିଲେ ହିଁ ଆପଣ ଜାନିବେ, ପୁରା ବହୁତ ହି ହାଇ କ୍ୱାଲିଟିର ଶାଢ଼ୀ ସବୁ ମେଣ୍ଟେନ କରି ରଖୁଛନ୍ ଆପଣ ମାନେ। ତାପରେ ଏଇଟା ଦେଖୁନ୍, ମୁଇଁ ଦେଖେଇଥିଲି ମିକ୍ସ ପାଟରେ ଏଇ କଲର। ଏଇଟା ଦେଖୁନ୍, ଅରିଜିନାଲ ପାଟରେ ଅଛେ, ଟେରାକୋଟା ପ୍ୟାଟର୍ନରେ ଅଛେ। ଏଇଟା ବ୍ଲାଉଜ ପିସ୍ ୱାର୍କରେ ଆସବା ଦେଖୁନ୍। ବ୍ଲାଉଜ ପିସ୍ ଫିର ୱାର୍କ? ହଁ, ମାନେ ବଡି ଯେନ୍ ୱାର୍କ ଅଛେ, ବ୍ଲାଉଜ ପିସ୍ ବି ସେଇ ସେମ୍ ୱାର୍କରେ ଆସବା। ପୁରା ମ୍ୟାଚିଂ କରା। ପୁରା ମ୍ୟାଚିଂ। ଦେଖୁନ୍, ତାର ଆଁଚଲ ଦେଖୁନ୍। ପରବା ଡିଜାଇନ। ଆର ତାର ବ୍ଲାଉଜ ପିସ୍ ଦେଖୁନ୍, ଏଇଟା ଆସବା। ଦେଖୁନ୍। ମାତ୍ର 17,800 ଟଙ୍କା ଆସବା। ବହୁତ ହି ବଢ଼ିଆ ଅଛେ, ରେଟ୍ କଲର କମ୍ବିନେସନ। ତାପରେ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଲାଇଟ୍ ପର୍ପଲ କଲରରେ ଅଛେ, ଆଉ ଏଇଟା ରାମା ଗ୍ରୀନ କଲର କମ୍ବିନେସନରେ ଅଛେ ଦେଖୁନ୍। ଏଇଟା ଆସବା 18,500 ଟଙ୍କା। 18,500 ଦେଖୁନ୍, ମୟୂରପଙ୍ଖ ଡିଜାଇନରେ ଅଛେ। ମୟୂରପଙ୍ଖ ଡିଜାଇନ ଆସବା, ଆଉ ରାମା ଗ୍ରୀନ ଧଡ଼ି ଆଁଚଲ ଆସବା। ବହୁତ ରେୟାର ଆଇସି ରାମା ଗ୍ରୀନ ଧଡ଼ି ଆଉ ଆଁଚଲ। ପର୍ପଲ କଲରରେ। ଦେଖୁନ୍। ବହୁତ ହି ଖାସ ଲାଗୁଛେ ଦେଖୁନ୍, ଆଁଚଲ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଚକ୍ରର ଡିଜାଇନ ଅଛେ। ତାପରେ ଏଇଟା ଦେଖୁନ୍, ଶଙ୍ଖର ଚକ୍ର। ତାର ବ୍ଲାଉଜ ପିସ୍ ଆସବା ପ୍ଲେନ। ତାପରେ ଏଇଟା ଦେଖୁନ୍, ବ୍ଲୁ କଲରରେ। ଏଇଟା 15,000 ଟଙ୍କା ପଡ଼ବା। ତାର ଡିଜାଇନ ଦେଖୁନ୍। ଦେଖୁନ୍ ତାର ଆଁଚଲ। ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡି। ଦେଖୁନ୍ ପୁରା ବଡିଟା। କେନ୍ତା କଲର ଲାଗୁଛେ ଦେଖୁନ୍, ପିଓର ପାଟର ଦେଖୁନ୍, ଏନ୍ତା ଏନ୍ତା ଖାସ୍ ଖାସ୍ କଲେକ୍ସନ ସବୁ ହୋଲସେଲ ଦାମରେ ନେଇ ପାରବେ। ଏଟା ଚଉଡ଼ା ବର୍ଡରରେ ଗୋଟେ ଅଛେ। ଆଉ ଇ କମ୍ବିନେସନ, ଇ ଡିଜାଇନର ବି ଡିମାଣ୍ଡ ବହୁତ ଅଛେ ଦେଖୁନ୍। ହଁ। ମାତ୍ର 17,500 ପଡ଼ବା ଏଟା। ଦେଖୁନ୍, ଅରେଞ୍ଜରେ, ଇ ରାମା ଗ୍ରୀନ ସ୍କାଏ କଲର ଟାଇପର ଟିକେ ଅଛେ। ଦେଖୁନ୍, ପୁରା ରାମା ଗ୍ରୀନ ନାଇନ କି ପୁରା ସ୍କାଏ ନାଇନ। ଟିକେ ତାର ମଝାମଝି କଲର ଅଛେ ଦେଖୁନ୍। 17,500 ଟଙ୍କା ପଡ଼ବା। ମାତ୍ର 17,500 ଟଙ୍କାରେ ଦେଖୁନ୍। ତାପରେ ଏଇଟା ଗୋଟେ ଦେଖୁନ୍, ନବକୁଠି ନୂଆ କଲର ଗୁଟେରେ, ଯେନ୍ଟା କି ମଷ୍ଟର୍ଡ ୟେଲୋ କଲରରେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଫେର୍ ଆସବା। ବ୍ଲାଉଜ ପିସ୍ ୱାର୍କ, ନବକୁଠି, ପିଓର ପାଟ। ପିଓର ପାଟ। ହାଫ ଟିସୁରେ ଅଛେ ଏଟା। ଲେକିନ୍ ଇତାର ପ୍ରାଇସ୍ ମେନସନ କରା ନାଇଁ ହୁଏ। ଏଟା ଆପଣ ମେସେଜ କରବେ, ତାର ପ୍ରାଇସଟା ବତେଇଦେମା। ଦେଖୁନ୍, କେତେ ରୟାଲ। ପ୍ଲସ୍ ବ୍ଲାଉଜ ପିସ୍ ୱାର୍କ ବି ଆସବା ଏଟା ଦେଖୁନ୍। ଆଁଚଲ ଦେଖୁନ୍, ପରଭା ଡିଜାଇନ। ଆଁଚଲ ଅଛେ। ଏଟା ବ୍ଲାଉଜ ପିସ୍ ୱାର୍କ ଆସବା ଟେରାକୋଟା ପ୍ୟାଟର୍ନରେ। ତାର ବଡିଟା ଦେଖୁନ୍, କେନ୍ତା ହେଇଛେ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣ ମାନେ ଦେଖୁନ୍, ଏନ୍ତା ଦେଖୁନ୍। ନବକୋଠି ବି ଦେଖୁନ୍। ନବକୋଠି ନୂଆ କଲରରେ ଅଛେ ଗୋଟେ। ଜଲଦି ଜଲଦି ବୁକିଂ କରି ଦେଖୁନ୍, ଆର ଧଡ଼ି ବି ଦେଖୁନ୍, ନୂଆ ଷ୍ଟାଇଲରେ ହିଁ ଅଛେ ଏଟା। ତାପରେ ଏଟା ଗୋଟେ ଦେଖୁନ୍, ଏଟା କୋଣାର୍କ ଡିଜାଇନରେ ଆସବା। ଆପଣ ପିଙ୍କ କଲର, ଗ୍ରୀନ କଲର ଦେଖିଥିବେ, ଏଟା ଗୋଟେ ନୂଆ କଲର ଅଛେ ଦେଖୁନ୍। 20,800 ଟଙ୍କା ପଡ଼ବା ଏଟା। ପ୍ଲସ୍ ବ୍ଲାଉଜ ପିସ୍ ୱାର୍କରେ ଆସବା ଏଟା। ଦେଖୁନ୍ ଆଁଚଲ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ତାର ବଡିଟା ଦେଖୁନ୍। ଆଉ ବଡି ଦେଖୁନ୍। କେତେ ବଢ଼ିଆ ଅଛେ, ସାଇନିଂ ଦେଖୁନ୍, କେନ୍ତା ସାଇନିଂ ହେଇଛେ। ଏକ ନମ୍ବର ଲାଗବା ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍। ତାର ଏଟା ଆପଣ ଅରିଜିନାଲରେ ଦେଖିଲେ, ଏଟା ହାଫ ଟିସୁରେ ଅଛେ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ଦେଖୁନ୍, ପିଓର ପାଟରେ half tissue. Blouse piece work ଆସବା। ବେବି ପିଙ୍କରେ ଅଛେ ୱିଥ୍ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ତାର ଆଁଚଲ ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ୱାର୍କ। ଏଟା ଫିର ବ୍ଲାଉଜ ପିସ୍ ୱାର୍କ। ଏକ ନମ୍ବର ଅଛେ କଲେକ୍ସନ। ତାପରେ ଏଟା ଗୋଟେ ଦେଖମା, ମଷ୍ଟର୍ଡ କଲରରେ ଅଛେ, ମାନେ ଯେନ୍ ମାନେ ମ୍ୟାରେଜ ଲାଗି ବି ୟୁଜ କରବାର ଚାହୁଁଛନ୍, ମ୍ୟାରେଜରେ ପିନ୍ଧିବାର ଲାଗି, ସେମାନେ ପିନ୍ଧି ପାରବେ। ଦେଖୁନ୍, ୟେଲୋ ରେଡ୍ ବହୁତ ଖୁଜସନ୍। ଦେଖୁନ୍। ଡବଲ ସାଇନିଂ କଲର। Double shining. ଏଟା 17,800 ଟଙ୍କା ପଡବା, ବ୍ଲାଉଜ ପିସ୍ ୱାର୍କ। ଟିକେ ସାଇଡ୍ ରୁ ଦେଖିଲେ ରେଡ୍ ବାଇ ବି ଜଣା ଯାଉଛେ, ମଷ୍ଟର୍ଡ ୟେଲୋ ବି ଲାଗୁଛେ। ୟେଲୋ ବି ଲାଗୁଛେ, ମାନେ ଡବଲ ସାଇନିଂ ଅଛେ। ଏ ଦେଖୁନ୍, ଆଁଚଲଟା ପରଭା ଡିଜାଇନ। ଏଟା ବ୍ଲାଉଜ ପିସ୍ ୱାର୍କ। ଯେନ୍ ମାନେ ବ୍ଲାଉଜ ପିସ୍ ୱାର୍କ ଖୁଜସନ୍, ଜଲଦି ଜଲଦି ଇନୁ ଆପଣ ସ୍କ୍ରିନଶଟ ନଉନ୍, ବହୁତ ରେୟାର କଲେକ୍ସନ ଆଇଛେ। ଏଟା ମାନେ ସବୁ ତାର ଡବଲ ଖୁଜବେ ବେଲେ ବି ଆଉ ନାଇଁ ପାନ୍। ନାଇଁ ପାନ୍। ତାପରେ ଏଇଟା ଗୋଟେ ଦେଖୁନ୍, ଏଇଟା କଲର ଦେଖୁନ୍, କମ୍ବିନେସନ କେତେ ବଢିଆ ହେଇଛେ। ତାର ପ୍ରାଇସ୍ ହେଲା ମାତ୍ର 19,800 ଟଙ୍କା, ହାଫ ଟିସୁ ରେ ଆସବା ଦେଖୁନ୍। ଦେଖୁନ୍। ବହୁତ ବଢିଆ ଲାଗୁଛେ ଦେଖୁନ୍। ଏ ଦେଖୁନ୍ ଆଁଚଲ। ଏଇଟା ତାର ବ୍ଲାଉଜ ପିସ୍ ଆସବା, ଲାଇନିଂ ବାଲା ଦେଖୁନ୍। ଏକ ନମ୍ବର ଲାଗୁଛେ ଦେଖୁନ୍, ଜଲଦି ଜଲଦି ବୁକିଂ କରିଦଉନ୍। କେତେ ବଢିଆ ବଢିଆ ହାଫ ଟିସୁ ଦେଖୁନ୍, ଆଉ ସବୁ ଫେର୍ ହୋଲସେଲ ଦାମ ରେ। ତାପରେ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବଢିଆ କଲେକ୍ସନ ରହିଛେ। ଦେଖୁନ୍, ମାନେ ତାର ବର୍ଡର ଦେଖୁନ୍, ତଲକେ ତିନଟା ବର୍ଡର ଅଛେ, ଉପରକେ ଦୁଇଟା, ପାଞ୍ଚ ବର୍ଡର ରେ ଆସିଛେ ଦେଖୁନ୍। ଆଉ ତାର କଲର ଦେଖୁନ୍, ଇହାଦେ ଇ କଲର ବହୁତ ଟ୍ରେଣ୍ଡ ରେ ଚାଲୁଛେ। ଏ ତାର ପ୍ରାଇସ୍ ବି ମେନସନ କରା ନାଇଁ ହୁଏ, ମେସେଜ କରବେ, ଏ ତାର ପ୍ରାଇସ୍ ଟା ବତେଇ ଦେମା। ଦେଖୁନ୍। ଧଡ଼ି ବି ଦେଖୁନ୍, କେତେ ବଢିଆ। କେତେ ବଢିଆ ଧଡ଼ି କାମ ରେ ହେଇଛେ ଦେଖୁନ୍, ପୁରା ୟୁନିକ୍ ଧଡ଼ି ରେ ହେଇଛେ। ଆଉ ତାର କଲର କମ୍ବିନେସନ ଦେଖୁନ୍। ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟା ଧଡ଼ି ବି ଦେଖୁନ୍, ମାଛ ଧଡ଼ିର କେତେ ବାରିକି କାମ ହେଇଛେ, କେତେ ବଢିଆ କଲର ଅଛି ଦେଖୁନ୍, କଲର ବି ଦେଖୁନ୍ ଜବରଦସ୍ତ ଲାଗବା। ତାପରେ ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ି ସପ୍ତାରେ ଅଛି ଏଇଟା। ଏଇଟା 19,000 ଟଙ୍କା ଆସବା ଦେଖୁନ୍। 19,000। ଡବଲ ଧଡ଼ି ସପ୍ତା ଆଉ ଟେରାକୋଟା ୱାର୍କ ରେ ଅଛି ଦେଖୁନ୍। ତାର ଆଁଚଲ ଦେଖୁନ୍। ଏକ ନମ୍ବର ଅଛି ଦେଖୁନ୍, ଡବଲ ଧଡ଼ି ସପ୍ତା, କଲର କମ୍ବିନେସନ ବେଷ୍ଟ ଲାଗୁଛେ। ତାପରେ ଏଇଟା 45 କୋଠିରେ ଆଇଛେ। ଏଟାର ଯୁଡ଼େ କଲର ଆଭେଲେବଲ ଅଛେ। ଏଟା ଗୋଟେ ପିଙ୍କ କଲର ଆସବା, ତାର ଗୋଟେ ରେଡ୍ କଲର ଆସବା। 45 କୋଠି ବି ଦେଖୁନ୍, କ୍ଲାସିକ ଶାଢ଼ୀ, ଆଉ ଏଟା ଦୁଲହନ ବ୍ରାଇଡାଲ। ଆଉ ଏଟା ଓଲ୍ଡ is gold ଯେନ୍ଟା କୁହାହେସି, ହେଟା 45 କୋଠିଟା। ସବୁବେଲେ ଏଟା ଡିମାଣ୍ଡ ହିଁ ରହେସି। ଡିମାଣ୍ଡ ରହେସି। ତାପରେ ଦେଖୁନ୍, ଏଟା କୋଣାର୍କ ବାଲା ଆସବା। ଆଉ ମାଛ ଧଡ଼ିରେ ଆସବା ଏଟା ଦେଖୁନ୍। ମାଛ ଧଡ଼ି। ମାତ୍ର 17,000 ଟଙ୍କା ପଡବା ଏଟା। 17,000 ଟଙ୍କାରେ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ମାତ୍ର 17,000। ତାପରେ ଏଇଟା ବି ଦେଖୁନ୍, ମଲ୍ଟି କଲର ରେ ଯେନ୍ଟା ଆମର, ବିଚିତ୍ରାପୁରୀ। ବିଚିତ୍ରାପୁରୀ, ଏଟାର ବି ବହୁତ ଡିମାଣ୍ଡ ଅଛେ। ଏଟା ବି ମେସେଜ କରବେ, ଆମେ ତାର ପ୍ରାଇସ୍ ବତେଇ ଦେମା। ଗୋଟେ ଗୋଟେ ଘାଏ ଟ୍ରେଣ୍ଡ ବାହାରିଛି ନା, ଇହାନି ଇତି ଟ୍ରେଣ୍ଡ ଅଛି। ହଁ। ବିଚିତ୍ରାପୁରୀର ବି ଦେଖୁନ୍ ମଲ୍ଟି କଲର ବାଲା, ଖାସ କରି ଆପଣମାନେ ତାର ପ୍ରାଇସ୍ ଫୋନ କରିକି ପଚରି ପାରବେ। ତାପରେ ଏଇଟା ଗୋଟେ ଦେଖୁନ୍, ଟ୍ରେଡିଶନାଲ ୱାର୍କ ରେ ଅଛି ଏଟା, ହାଫ ଟିସୁ ରେ ଆସବା। ଦେଖୁନ୍, କଲର ଦେଖୁନ୍, ରେଡ୍ କଲର ରେ ଅଛେ, ଆଉ ମେରୁନ୍ କଲର ଧଡ଼ି ଅଛେ ଦେଖୁନ୍। କେତେ ବଢିଆ ଲାଗୁଛି ଦେଖୁନ୍। ପୁରା ଟ୍ରେଡିଶନାଲ ୱାର୍କ ରେ ଅଛେ। Terracotta traditional work. ତାପରେ ଏଇଟା ଦେଖୁନ୍। ଆଁଚଲ। ତାର ମାନେ ଏଇଟା ଦେଖୁନ୍, ଆଁଚଲଟା ଗାଁ ଗଉଁଲି ପ୍ୟାଟର୍ନ ରେ ଅଛେ ଦେଖୁନ୍। ତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ତାପରେ ଏଇଟା ଗୋଟେ ଦେଖୁନ୍, ପୁରା ବ୍ରାଇଡାଲ କଲେକ୍ସନ ହେ ଏଇଟା। କଫି କଲର ଧଡ଼ି ଅଛେ, ବ୍ଲାକ୍ ନୁହେଁ ସେ, କଫି କଲର ଧଡ଼ି ହେ ଦେଖୁନ୍। ଆଉ ତାର ପ୍ରାଇସ୍ ବି ଆପଣ ମେସେଜ କରବେ ବେଲେ ବତେଇ ଦେମା ତାର ପ୍ରାଇସ୍ଟା। ହବ ଦେଖୁନ୍। ଦେଖୁନ୍। ସପ୍ଟାର ଡିଜାଇନ ଥାଇ କରି। ଆଁଚଲ ଦେଖୁନ୍, ପୁରା ବଡି ସାରା ସପ୍ଟା ଆସବା ଏଟା। ଦେଖୁନ୍, ବଡି ସାରା ସପ୍ଟା ଆସବା। କେତେ ସୁନ୍ଦର, କେତେ ଖାସ୍ ଲାଗୁଛେ ଦେଖୁନ୍, ମାଛ ଧଡ଼ି ଅଛେ, ସପ୍ଟାର ଡିଜାଇନ ଅଛେ, ଆପଣମାନେ ନେଇ ପାରବେ। ତାପରେ ଏଇଟା ଗୋଟେ ଦେଖୁନ୍, ଏଇଟା ବି ସପ୍ଟା ବାଲା ଅଛେ। ଆଉ ହାତୀ ପ୍ୟାଟର୍ନ ଅଛେ, ଦେଖୁନ୍। ମାଛର ସପ୍ଟା ଅଛେ। କାମ ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍ ପୁରା। ଏଟା ବ୍ଲାଉଜ ୱାର୍କ ରେ ଆସବା ଦେଖୁନ୍। ଏଟା ବ୍ଲାଉଜ ୱାର୍କ ରେ ଆସବା, ଛୋଟ ଛୋଟ ସପ୍ଟା ଟାଇପ ର ଡିଜାଇନ ଅଛେ। ପୁରା ଖାସ୍ ଲାଗୁଛେ କଲେକ୍ସନ ଦେଖୁନ୍, ଗୁଟେ ପାର୍ଟି ୱେୟାର କଲେକ୍ସନ ଯେନ୍ କି ପୁରା ଲେଟେଷ୍ଟ କଲେକ୍ସନ ମାନେ ଅଛେ ସବୁ ଦେଖୁନ୍। ନ୍ୟୁ ନ୍ୟୁ ସପ୍ଟା ମାନେ ଯେନ୍ ଆସୁଛେ, ସେଥିର୍ କମ୍ବିନେସନ ରେ ଦେଖୁନ୍, ଫେର୍ ହାତୀର କେନ୍ତା ବାନ୍ଧ କାମ କରାହେଇଛେ। ତାପରେ ଏଇଟା ବି ଗୋଟେ ସପ୍ଟା ପ୍ୟାଟର୍ନ ଆସିଗଲା, ଏଇଟା ହାଫ ଟିସୁ ରେ ଆସବା ଦେଖୁନ୍। ଦେଖୁନ୍, ସ୍କାଏ କଲର ଆସବା। ତାର ଆଁଚଲ ଦେଖୁନ୍। ବହୁତ ବଢିଆ। ଏଇଟା ତାର ବ୍ଲାଉଜ ପିସ୍ ଦେଖୁନ୍, କେନ୍ତା କାମ ହେଇଛେ। ଏଟା ତାର ଫୁଲ ବଡି। ତାର ପୁରା ବଡି ଦେଖୁନ୍। ଏକ ନମ୍ବର ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍। ଏଟା ଗୋଟେ ଦେଖୁନ୍, ଯେନ୍ଟା ମୁଇଁ ଆଗରୁ ଗୋଟେ ପ୍ୟାଟର୍ନ ଏଇଟା ଦେଖେଇଥିଲି ତାର କଲର, ଏଇଟା ଗୋଟେ କଲର ଅଛେ ଦେଖୁନ୍, ତାର ରେଡ୍ ବ୍ଲୁ ରେ। ଯେନ୍ ଦେଖେଇଥିଲା, ଛୋଟ ଛୋଟ ମାଛ ଥିଲେ ଯେନ୍ଟା। ଛୋଟ ଛୋଟ ମାଛ ଥିଲେ। ସେ ଗ୍ରେ କଲର ଟାଇପ ରେ ତାର ପିଙ୍କ କଲର କମ୍ବିନେସନ ଦେଖେଇଥିଲା। ଏଟା ରେଡ୍ ବ୍ଲୁ କଲର କମ୍ବିନେସନ ରେ ଅଛେ। ତାପରେ ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ ନର୍ତ୍ତକୀରେ ଅଛେ। ଏଟା ବି ବ୍ଲାଉଜ ପିସ୍ ୱାର୍କ ଆସବା, ଏଟାର ପ୍ରାଇସ୍ ଆସବା 22,500 ଟଙ୍କା ଆସବା। ଦେଖୁନ୍। ହାଫ ଟିସୁ ରେ ଆସବା ଏଟା ଦେଖୁନ୍। ମାତ୍ର 22,500 ଟଙ୍କାରେ। ଦେଖୁନ୍, ତାର ଆଁଚଲ ଦେଖୁନ୍ କେନ୍ତା କାମ ହେଇଛେ। ଆମକୁ ସେଠି ଦେଖୁନ୍, ବଡ଼ ବଡ଼ ନର୍ତ୍ତକୀ ଅଛନ୍। ଏଟା ତାର ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ। କେତେ ବଢିଆ ପାଟ ଶାଢ଼ୀ ଦେଖୁନ୍, ଖାସ୍ ଖାସ୍ କଲେକ୍ସନ ଏଟା ଦେଖୁନ୍, ହୋଲସେଲ ଦାମରେ ଯେନ୍ ମାନେ ତାପରେ ଏଇଟା ଗୋଟେ ଦେଖୁନ୍। ଇନ ହିଁ ନେଇ ପାରବେ। ଇଟା ଗୁଟେ ବି ହେନ୍ତା ତୁଳସୀ ଚଉରା ଡିଜାଇନ ଅଛେ, ଦେଖୁନ୍। ଏଟାର ବି ପ୍ରାଇସଟା ଆମକୁ ହ୍ୱାଟ୍ସଆପ୍ କରବେ, ଏଟାର ପ୍ରାଇସଟା ବତେଇଦେମା। ତୁଳସୀ ଚଉରା ଡିଜାଇନ, ଆଉ ତାର କେଡେଟା ହାତୀ ଅଛେ ଦେଖୁନ୍। ହାତୀ ସବାରୀର ଆଞ୍ଚଲ। ହାତୀ ସବାରୀ ଟାଇପର ଅଛେ, ଆଞ୍ଚଲ ଅଛେ। ତାର ବ୍ଲାଉଜ ପିସ୍ ଲାଇନିଂ ଆସବା। Blouse piece lining. ତାପରେ ଏଇଟା ବି ଗୁଟେ ପୁରା ନୂଆ କଲେକ୍ସନ, ୟୁନିକ୍ କଲେକ୍ସନ ଅଛେ, ହାଫ ଟିସୁରେ ଆସବା, ପ୍ଲସ୍ ବ୍ଲାଉଜ ପିସ୍ ୱାର୍କରେ ଆସବା ଦେଖୁନ୍। ତାର କାମ ଦେଖୁନ୍ କେନ୍ତା ହେଇଛେ ପୁରା। ତ ଏଇଟା ବି ଆଞ୍ଚଲ ଦେଖୁନ୍। ପୁରା ଆଞ୍ଚଲ ମାନେ ୟୁନିକ୍ ୟୁନିକ୍ ଆଞ୍ଚଲରେ ଅଛେ ଦେଖୁନ୍। ସବୁ ଶାଢ଼ୀର ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍ ଆସବା ଦେଖୁନ୍। Blouse piece. ବର୍ଡରରେ ବି ଆପଣ ଦେଖୁନ୍, ଟେରାକୋଟା ପ୍ୟାଟର୍ନ ଅଛେ ବର୍ଡରରେ। ଆଜିର କଲେକ୍ସନ ଦେଖୁନ୍ ସବୁ ଦି। ତାପରେ କେତେଟା ଟିସୁ ଆମେ ଦେଖିଦେମା, ପୁରା ନୂଆ ନୂଆ କଲେକ୍ସନ ଟିସୁ ମାନେ ବି ଆସିଛେ ଦେଖୁନ୍। ଫୁଲ୍ ଟିସୁ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ପିଙ୍କ କଲର ଅଛେ, ରାନୀ ପିଙ୍କରେ। ଦେଖୁନ୍। କଲର ଟିକେ ଦେଖୁନ୍। ଡିଜାଇନ ଦେଖୁନ୍, କେନ୍ତା ବଢ଼ିଆ କାମ ହେଇଛେ ଏଟା। ନର୍ତ୍ତକୀର ଡିଜାଇନ। ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍। ପୁରା ସିନେରୀର ଗୁଟେ ବହୁତ ହି ଖାସିୟତ ଲାଗୁଛେ ତାର ଆଞ୍ଚଲଟା ଦେଖୁନ୍, ଫୁଲ୍ ଟିସୁର ଦେଖୁନ୍, ସ୍ପେଶାଲ କଲେକ୍ସନ ଆପଣମାନେ ନେଇ ପାରବେ ନିଶିତା ହ୍ୟାଣ୍ଡଲୁମ୍। ଏଟା ତାର ବଡିଟା ଆସବା। ଶାଢ଼ୀର ହୋଲସେଲ ଗୁଦାମ। ତାପରେ ଏଟା ସପ୍ତା ବାଲା ଗୁଟେ ଆଇଛେ। ଇତାର ବି ବହୁତ ଡିମାଣ୍ଡ ଅଛେ। କିଛିଟା ଆପଣଙ୍କୁ ଖାଲି ଲେଟେଷ୍ଟ କଲେକ୍ସନ ଯେନ୍ ଆସିଥିବାଟା ଦେଖେଇ ଦଉଛନ୍, ଆପଣମାନେ ଭିଜିଟ କରିବେ। ଭିଜିଟ କରବେ ବେଲେ ସବୁ କଲେକ୍ସନ ଲାଗିଛେ, ସବୁ ଆପଣ ଦେଖି ପାରବେ। ନିଜ ନିଜ ଚଏସରେ ଆଉ ବି ବହୁତ ସାରା କଲେକ୍ସନ ଦେଖି ଦେଖି ନିଜ ନିଜ ଚଏସ୍ କରି ନେଇ ପାରବେ। କେନ୍ତା ଲାଗୁଛେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ଖାସ୍ ଲାଗୁଛେ। ଦେଖୁନ୍, ଆପଣ ନେଇ ପାରବେ। ଫୁଲ୍ ଟିସୁର ଦେଖୁନ୍, ବେଷ୍ଟ ଟୁ ବେଷ୍ଟ କଲେକ୍ସନ ଯେନ୍ ଖୋଜୁଛନ୍, ତାଙ୍କର ଲାଗି ସ୍ପେଶାଲ। ତାପରେ ଏଟା ଗୁଟେ ନବକୋଠି ଆସି ଯାଇଛେ। ରେଡ୍ କଲରରେ ଯେନ୍ଟା। ନବକୋଠି ଦେଖୁନ୍। ରେଡ୍ କଲରରେ ଅଛେ ଦେଖୁନ୍। ପୁରା ହୋଲସେଲ ପ୍ରାଇସରେ ଆପଣଙ୍କୁ ମିଲବା। ଆପଣ ଏଟା ମାନେ ମେସେଜ କରବେ, ଆମେ ତାର ପ୍ରାଇସ ମାନେ ବତେଇଦେମୁ। ପୁରା ହୋଲସେଲ ପ୍ରାଇସରେ ଆପଣ ପାଇବେ। ପ୍ରାଇସ ଉପରେ ନିଶ୍ଚିନ୍ତ ରହୁନ୍, ପ୍ରାଇସ ପୁରା ହୋଲସେଲ ରେଟ୍ ହିଁ ଲାଗବା। ଯେନ୍ ହୋଲସେଲ ଦାମରେ ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍। ଏଟା ଗୋଟେ ଦେଖୁନ୍, ଅରେଞ୍ଜ କଲରରେ ନର୍ତ୍ତକୀ ପ୍ୟାଟର୍ନ ଗୁଟେ ଅଛେ ଦେଖୁନ୍। ବଡ଼ ବଡ଼ ନର୍ତ୍ତକୀ ପ୍ୟାଟର୍ନ ଅଛେ ଅରେଞ୍ଜ କଲରରେ ଦେଖୁନ୍। ଅରେଞ୍ଜ କଲରରେ ବ୍ଲୁ ଧଡ଼ି ଆଞ୍ଚଲ, ନର୍ତ୍ତକୀ ଡିଜାଇନ ଆଞ୍ଚଲ ଅଛେ, ନର୍ତ୍ତକୀ ପ୍ୟାଟର୍ନ ଆଉ ବ୍ଲାଉଜ ପିସ୍ ୱାର୍କ ଫେର୍ ଆସବା ଏଥିରେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍, ଟେରାକୋଟା ବାଲା ୱାର୍କ ଆସବା। ଆପଣମାନେ ନେଇ ପାରବେ ଏଇ ସୁନ୍ଦର ସୁନ୍ଦର କଲେକ୍ସନ। ଆଉ ବି ଖାସ୍ ଖାସ୍ କଲେକ୍ସନ ଅଛେ, କେତେଟା ସିକ୍ରେଟ କଲେକ୍ସନ ବି ଅଛେ, ସେଟା ଭିଡିଓରେ ବି ଶୋ କରା ନାହିଁ। ଆପଣମାନେ ଯଦି ଭିଜିଟ କରବେ ବେଲେ ଇ ସବୁ କଲେକ୍ସନ ଆପଣମାନେ ନିଶିତା ହ୍ୟାଣ୍ଡଲୁମ୍ରେ ବି ଦେଖି ପାରବେ। ଆଉ ଇ ଭିତରେ ବି ଯଦି କେନ୍ସିଟା ପସନ୍ଦ ଲାଗଲା, ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ସବୁ ଅନଲାଇନ ଅର୍ଡର କରିପାରବେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଅର୍ଡର ହଉ କି କେନ୍ସି ପ୍ରକାର କେନ୍ତେ ଆସବାର ସୁବିଧା ହଉ, ତାଙ୍କର ନମ୍ବରରେ କଲ୍ କରିକି ବୁଝି ପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।